ହ୍ୟାଲୋ ଫ୍ରେଣ୍ଡ, ନମସ୍କାର। ତ ଆଜିର୍ ଭିଡିଓରେ ଆମେ ଜାନବାର୍ କେ ପାଏମା କି ଚାଉଲ୍ ବସ୍ତା ଯେନ୍ ଆମର୍ ବେକାର୍ ପଡ଼ି ରହିଥିସି, ସେଟାକେ ଆମେ ୟୁଜ୍ କର୍ମା। ତ ଆମେ ମାନେ ଚାଉଲ୍ କିଣି ଆନସୁଁ, ତ ଏନ୍ତା ବସ୍ତା ମାନକେ ଆମେ ବେକାର୍ ଫୋଫାଡ଼ି ଦେସୁଁ କି ପୁଡ଼େଇ ଦେସୁଁ, ଆଉ ଆମେ କିଛି ବି ୟୁଜ୍ ନି କରୁଁ। ତ ଏନ୍ତା ବସ୍ତାକେ ଚାଲୁନ୍ ଆମେ ଦେଖମା କେନ୍ତା ୟୁଜ୍ କର୍ମା, ଆଉ ଆମର୍ ପଏସା ଭି ବଚତ୍ କର୍ମା। ତ ଭିଡିଓଟା ଷ୍ଟାର୍ଟ କର୍ମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଯେନ୍ ସାଇଡ୍ ଆଡ଼େ ଅଛେ ମୁଟା ମୁଟା ଏଟା, ତ ସେଟାକେ ଆମେ କାଟିଦେମା। ଆଉ ଦେଖୁନ୍, ଏନ୍ତା କାଟି କରି ଅଲଗ୍ କରିଦେମା, ଆଉ ଗୁଟେ ଫାଲ୍ ନେଇଯିମା, ଆଉ ଫାଲେରେ ଆମେ ଦେଖୁନ୍ ଏନ୍ତା ସୂତା ଥିସି, ତ କାଟିଦେବ ବେଲେ ଏନ୍ତା ସୂତାଟା ଇଜିଲି ବାହାରି ଯାଏସି। ତ ଦେଖୁନ୍, ଏନ୍ତା ସୂତା ମାନକୁ ଆମେ ବାହାର୍ କରିଦେମା। ଆଉ ବହୁତ ହି ସହଜ୍ ଏ ଫ୍ରେଣ୍ଡ ମାନେ, ଏନ୍ତା ସୂତା ବାହାର୍ କରବାର୍ ଲାଗି ବେଶୀ କିଛି କଠିନ୍ ନି ଲାଗେ, ବହୁତ ଇଜିରେ ବାହାରି ଯାଏସି ଆଉ ଜଲ୍ଦି ଭି ଏଟା ବନି ଯାଏସି, ବାହାରି ଯାଏସି। ତ ଦେଖୁନ୍, ଏନ୍ତା କରି ଆମେ କାହାର୍ ସାଙ୍ଗେ କଥା ଲାଗି ଲାଗି ଭି ଆମେ ଏଇ ଜିନିଷଟା ବନେଇ ପାର୍ମା। ଆଉ ଛୁଆମାନେ ଭି ଏନ୍ତା ବାହାର୍ କରି ପାରବେ, ତ ସମସ୍ତେ ଏନ୍ତା ବାହାର୍ କରି ପାରବେ ସୂତାକେ। ତ ଫ୍ରେଣ୍ଡ ମାନେ, ଦେଖୁନ୍, ଏଟା ଆମେ ଏନ୍ତା ଧୀରେ ଧୀରେ କରି ଆମେ ସୂତାକେ ବାହାର୍ କରିନେମା। ତ ଫ୍ରେଣ୍ଡ ମାନେ, ଆପଣଙ୍କର୍ ପାଖେ ଆଲୁ ବସ୍ତା, ପିଆଜ୍ ବସ୍ତା ଭି ଥିବା, ତ ଆଲୁ ପିଆଜ୍ ବସ୍ତାଟା କାଣା ହେସି କି ସେଟା ପତଲା ରହେସି, ଆଉ ଏଟା ଚାଉଲ୍ ବସ୍ତାଟା ମୁଟା ରହେସି। ତ ଏଟା ଆମେ ବନାମା। ତ ଦେଖୁନ୍, ସବୁ ସୂତାକେ ବାହାର୍ କରିନେମା। ତ ଦେଖୁନ୍, ଏଟା ଏନ୍ତା ଗୁଟେ ଲମ୍ବା ସାଇଡ୍‌ର, ଗୁଟେ ଚଉଡ଼ା ସାଇଡ୍‌ର। ତ ଲମ୍ବା ସାଇଡ୍‌ର ଦେଖୁନ୍, ଏନ୍ତା ଲମ୍ବା ହିସାବ୍ ବାହାରଲା, ଆଉ ଚଉଡ଼ା ସାଇଡ୍‌ର ଏନ୍ତା ଚଉଡ଼ା ହିସାବେ ବାହାରିଛେ। ତ ଏଟାକେ ଆମେ ନାପିଦେମା ଆଉ 2 ଇଞ୍ଚି ହିସାବେ ଦେଖୁନ୍, ଏନ୍ତା ଚିହ୍ନା ଦେଇ ଦଉଛେଁ। ଆଉ 2 ଇଞ୍ଚି ହିସାବେ ଏଟାକେ ଆମେ କାଟିଦେମା। ତ ଦେଖୁନ୍, ଏନ୍ତା ଯେତ୍କି ଅଛେ, ତ ମୁଇଁ ଏଟା ଟିକେ ନେଇଯାଇଛେଁ ଆଉ ଏନ୍ତା 2-2 ଇଞ୍ଚି ହିସାବେ କାଟି ଦଉଛେଁ। ତ ଦେଖୁନ୍, ଏନ୍ତା ନାପି ନାପି କରି କାଟିଦେବେ। ଥରକର୍‌ଟା ଏନ୍ତା ଇଞ୍ଚି ହିସାବେ ନାପି ନେବେ, ଆଉ ଏଟା ଯେନ୍ତା ଆମେ କାଟିଥିମା, ସେ ସାଇଜ୍‌ରେ ନାପି ନାପି କରି ଏଟାକେ କାଟ୍‌ମା। ତ ଦେଖୁନ୍, ଏନ୍ତା ସାଇଜ୍ ହିସାବେ କାଟି ନେବେ। ଆଉ ବାକି ଯେତ୍କି ଅଛେ, ଏଟାକେ ସବୁ କାଟି ନେମା। ତ ଦେଖୁନ୍, ଏଟା ମୁଇଁ ସବୁ କାଟି ନେଲି। ତାରପରେ ଆମେ ଏନ୍ତା ପ୍ୟାଣ୍ଟର କପଡ଼ା ଗୁଟେ ନେଇଯିମା। ଆପଣଙ୍କ ପାଖେ ଜିନ୍ସ ପ୍ୟାଣ୍ଟର କପଡ଼ା ଥିଲେ ବି ସେଟା ନେବେ। ତ ମୁଇଁ ଏଟା ପ୍ୟାଣ୍ଟର କପଡ଼ା ନେଇଯାଇଛେଁ। ଆଉ ଏଟା 20 ଇଞ୍ଚି ଲମ୍ବା ଆଉ ଚଉଡ଼ାଟା 13 ଇଞ୍ଚି। ତ ଦେଖୁନ୍, ଯେତ୍କି ଆମେ କାଟିଥିଲା ବସ୍ତାର ସୂତାଟା, ସେଟାକେ ଆମେ ଏନ୍ତା ଗୁଟେ ସାଇଡ୍‌ରେ ରଖିଦେମା ଆଉ ସିଲେଇ କରିଦେମା। ତ ଚାଲୁନ୍ ସିଲାମା। ତ ଦେଖୁନ୍, ଏନ୍ତା ହିସାବେ ଆମେ ଏଟାକେ ସିଲାମା। ଆଉ ଏନ୍ତା ଆମେ ବସ୍ତାର ସୂତାକେ ଦେତେଲ୍ ଯାଉଥିମା ଆଉ ସିଲାତେଲ୍ ଯାଉଥିମା। ଏନ୍ତା ଗୁଟେ ଲାଇନ୍ ସିଲେଇ ସାରଲା ପରେ ଆଉ ଗୁଟେ ଲାଇନ୍‌ରେ ଭି ଆମେ ଯେନ୍ ସୂତା ଦେଇଛୁଁ, ତାନୁ ଟିକେ ଜଷ୍ଟ ଛାଡ଼ି କରି ଟିକେ ଆମେ ଦେଇଦେମା ଆଉ ଏଟାକେ ଭି ଏନ୍ତା ସିଲେଇ କରିଦେମା। ତ ଇଟା ଆପଣମାନେ ହାଥେ ଭି ସିଲାଲେ ଭି ହେବା, ଲେକିନ୍ ହାଥେ ସିଲାଲେ ବହୁତ ଲେଟ୍ ହେସି। ଆଉ ହାଥେ ସିଲାଲେ ଭଲ୍ ହିସାବେ ସିଲାବେ ହେଲେ ଯାଇକି ଷ୍ଟ୍ରଙ୍ଗ ରହେସି, ନେଲେ ହିଟି ଯିବା। ତ ଆମେ ଏନ୍ତା ସିଲେଇ ମସିନ୍‌ରେ ସିଲାମା ବେଲେ ଇଟା ବହୁତ ହି ଷ୍ଟ୍ରଙ୍ଗ ରହେବା। ତ ଦେଖୁନ୍, ଏନ୍ତା ହିସାବେ ଆମେ ସିଲେଇ କରିଦେମା। ଆଉ ଇଟା ଦୁଇ ଦୁଇ ଥର ସିଲେଇ କରିଦେମା ହେଲେ ବହୁତ ହି ଷ୍ଟ୍ରଙ୍ଗ ରହେବା, କାଏଁ କି ଥରେ ସିଲାଲେ ଟିକେ ହାଲକା ରହୁଛେ, ତ ଦୁଇ ଥର ତିନ୍ ଥର ଆପଣମାନେ ଏନ୍ତା ସିଲେଇ କରିଦେବେ। ତ ଦେଖୁନ୍, ଏଟା ଆଉ ଗୁଟେ ଲାଇନ୍ ବି ଏନ୍ତା ହିସାବେ ଟିକେ ଛାଡ଼ି କରି ଏଟା ଦେଇଦେବେ। ଆଉ ଏଟାକେ ବି ଏନ୍ତା ହିସାବେ ସିଲେଇ ଦେମା। ତ ଦେଖୁନ୍ ଫ୍ରେଣ୍ଡ ମାନେ, ଏନ୍ତା ଟିକେ ଟିକେ ଆମେ ମେହନତ କର୍ମା ହେଲେ ଆମର୍ ପଏସା ବି ବଚତ୍ ହେଇଯିବା। ଟିକେ ଜଷ୍ଟ ଆମେ ଟିକେ ଟାଇମ୍ ବାହାର କରିଦେମା ଆଉ ଏନ୍ତା ବନାମା ହେଲେ ଆମର୍ ବହୁତ ହି ପଏସା ବଚତ୍ ହେଇଯିବା। ତ ଦେଖୁନ୍, ଏଟା ବହୁତ ହି ଇଜିରେ ହେଇଯାଏସି। ସୂତାକେ ବାହାର କରିଦେବେ, କାଟିଦେବେ ଓ ତାର୍ ପରେ ସିଲେଇ ଦେବେ ହେଲେ ବହୁତ ହି ଇଜିରେ ବନି ଯାଏସି। ତ ଦେଖୁନ୍ ଫ୍ରେଣ୍ଡ ମାନେ, ଏଟା ଆମେ ସବୁକେ ସିଲେଇ ଦେମା। ତ ଏଟା ସିଲେଇ ସରିଗଲା ପରେ ଦେଖୁନ୍ ଏତାର୍ ଲୁକ୍‌ଟା ଆଉ ବହୁତ ହି ବଢ଼ିଆ। ଆମେ ଏଟା କାଣା କର୍ମା ଫ୍ରେଣ୍ଡ ମାନେ, ଗୋଡ଼ ପୁଛା ଯେନ୍ଟା କି ଆମେ ଡୋରମେଟ୍ କହେସୁଁ ଆଉ ପା ପୋଛା କହେସୁଁ, ସେ ଜିନିଷଟା ଆମେ ବନେଇ କରି ଆମର୍ ଯେନ୍ ବେକାର ଥିଲା ସୁତଲି ବସ୍ତା, ସେଥି ଦେଖୁନ୍ କେତେ ବଢ଼ିଆ ଆମର୍ ଗୋଡ଼ ପୁଛା ବନିଗଲା। ତ ଫ୍ରେଣ୍ଡ ମାନେ, ଏଟା ତ ଗୁଟେ ସିଲେଇ କରି ମୁଇଁ ବନେଇଛେଁ ମସିନ୍‌ରେ, ଆଉ ମସିନ୍‌ରେ ଏନ୍ତା ସିଲେଇ କରି ବନାଲେ ବି ବହୁତ ବଢ଼ିଆ ହେସି, ଆଉ ହାଥେ ଏକା ସିଲେଇ କରି ବନାଲେ ବି ବହୁତ ବଢ଼ିଆ ହେସି, ଲେକିନ୍ ବହୁତ ହି ଟିକେ ଲେଟ୍ ଲାଗ୍ସି ବନାବାର୍‌କେ, ଆଉ ସିଲେଇ ମସିନ୍‌ରେ ଜଲ୍ଦି ବନି ଯାଏସି। ତ ମୁଇଁ ହାଥେ ଏକା ଗୁଟେ ସିଲେଇଛେଁ, ତ ସେଟା ଦେଖୁନ୍, ଆପଣମାନଙ୍କୁ ଦେଖେଇ ଦଉଛେଁ। ଏଇଟା ମୁଇଁ ଆଉ ଗୁଟେ ଆଗରୁ ଏଥିର୍ ଭିଡିଓଟା ବନେଇ ସାରିଛେଁ। ତ ଏଇଟା ମୁଇଁ ହାଥେ ଏକା ସିଲେଇଛେଁ, ଆପଣମାନେ ନି ଦେଖି ହେଲେ ଏଇ ଭିଡିଓକେ ଆପଣମାନେ ଦେଖିନେବେ। ତ ଦେଖୁନ୍, ଏଟା ମୁଇଁ ତଲେ ଜିନ୍ସ ପ୍ୟାଣ୍ଟ ଦେଇ ଦେଇଛେଁ ଆଉ ଏନ୍ତା ହାତରେ ସିଲେଇ କରିଦେଇଛେଁ। ଏଟା ବହୁତ ସୁନ୍ଦର ଦେଖାଯାଉଛେ ଆଉ ବହୁତ ବଢ଼ିଆ ଆମର୍ ଗୋଡ଼ ପୁଛା ବନି ଯାଇଛେ। ତ ଆପଣମାନେ ଗୋଡ଼ ପୁଛା ମାର୍କେଟରୁ କିଣି ଆନସନ୍। ତ ଏନ୍ତା ୱେଷ୍ଟ ଜିନିଷରେ ଆମେ ଗୋଡ଼ ପୁଛା ବନାମା ହେଲେ ଆମକୁ ମାର୍କେଟରୁ କିଣି ଆନବାର୍‌କେ ନି ପଡ଼େ। ଫ୍ରେଣ୍ଡ ମାନେ, ଆମେ ଯେନ୍ଟା କି ବେକାର ଭାବୁଥିସୁଁ, ୱେଷ୍ଟ ଭାବୁଥିସୁଁ ଆଉ ଫିକି ଦେସୁଁ, ସେହି ଜିନିଷ୍ ମାନକେ ଦେଖୁନ୍, ଆମର୍ ବହୁତ ହି ଘରର୍ କାମ୍ ଦେବା ଜିନିଷ୍ ମାନେ ବନି ଯାଉଛେ। ତ ଆମେ ସେଟାକେ ନି ଫିକି କରି ୟୁଜ୍ କର୍ମା ହେଲେ ଆମର୍ ପଏସା ବି ବଚତ୍ ହେଇପାରବା। I Hope A idea ଆପଣମାନଙ୍କୁ ଭଲ୍ ଲାଗିଥିବା।